ନମସ୍କାର, ଜୁହାର, ଜୟ ମା ସମଲେଇ। ସମ୍ବଲପୁରୀ ନ୍ୟୁଜ୍‌ରେ ଆପଣମାନଙ୍କୁ ମୁଇଁ ସ୍ୱାଗତ କରୁଛେଁ। ଆଜି ମୁଖ୍ୟ ଖବର, କୁଚିଣ୍ଡା ଶୁକ୍ରବାର ବଜାର ଥି ସବଜି 250 ଟଙ୍କା। ରିଲ୍ ଭିଡିଓ ବନାଲେ ରୋଗରୁ ମୁକ୍ତି ପାଇଲେ। ବିହାର ହପ୍ତେ ପରେ କନିଆକୁ ପହେଲେ ଘରକେ ଯାଇକିନି ଅଲଗା ପିଲା ସାଙ୍ଗେ ଗୁଟେ ବିହା ହେଇଗଲା। ଗର୍ଭବତୀ ମାଏ ଝି ଦୁଇ ନମ୍ବର ବିହାଘର ହେଇକରି ଇଲାକାରେ ଚଞ୍ଚଳ। ପ୍ରେମ୍ ଲାଗି ନିଜର 8 ବର୍ଷର ଛୁଆକେ ମାରଲା ମା। ତ କୁଚିଣ୍ଡା ବଜାରରେ କାଁ ହାଲଚାଲ ତ ଦେଖମା। ତ ଆମେ ଫିଲହାଲ କୁଚିଣ୍ଡା ବଜାରକେ ପହଞ୍ଚି ଯାଇଛୁଁ। ତ ଦେଖି ପାରୁଥିବେ, ଏଇଟା କୁଚିଣ୍ଡା ବଜାର। ତ କୁଚିଣ୍ଡା ବଜାରରେ ସବଜି ମାନେ ରେଟ୍ କେତେ ଲେଖା, ତ ଚାଲୁନ୍ ବୁଝମା। ଭିଡିଓ ଭଲ ଲାଗଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବେ। ଆଲୁ, ପିଆଜ। ଏ ପିଆଜ ଏଟା କେତେ ଲେଖେ ଗୋ? ପିଆଜ 20, ଆଲୁ 15। ପିଆଜ 20, ଆଲୁ 15। ଡେଲିଭରି କଥା ଧାର ବାଛି ଲାଗୁଛନ୍ ପୁରା। ଶୁଖୁଆ ମାଛ। ମାଛ ଦେଖି ପାରୁଥିବେ, ଏଇଟା ପୁରା। ତ ଟିକେ ଭିତରକେ ଯାଉଁ, ତାପରେ ପଚରାମା କେନ୍ ସାମାନଟା କେତେ ରେଟ୍। ସିଆଡ଼େ 15, ଏଇଟା 20। ସେଟା 15, ଏଇଟା 20। କେତେ ପୁଟଲ, କେତେ ଏଇଟା ପୁଟଲ? 20 ଟଙ୍କା ପା। ଆଉ 30 ଟଙ୍କା ଅଧା କେଜି, ମାନେ 60 ଟଙ୍କା କେଜି। ବାଇଗଣ କେତେ ଲେଖା କେଜି? 60। ବାଇଗଣ 60 ଟଙ୍କା କେଜି। କେତେ ଟଙ୍କା କେଜି ଅଦା ଅଛି? 250। 250? ମାଗୋ, ଅଦା କେଜି 250। 100 ଗ୍ରାମ 25 ଟଙ୍କା। ଦେବି କେ? ଅଦା କେଜି 250। ପୁଟଲ 50। ଇ କୁଚିଣ୍ଡା ବଜାରରେ ଆଲୁ ଆଉ ପିଆଜ ଖାଲି ଶସ୍ତା। ଶାଗ୍ ବରି ଶସ୍ତା। ଭେଣ୍ଡି 60। ଆଉ ମକାରା? 60 ପୁଟଲ। ପାତଲଘଟା 120। 100 ଗ୍ରାମ ବୋଲେ 12 ଟଙ୍କା। ନେବ? ଭେଣ୍ଡି କେତେ? ଅଧା କେଜି 30। ପା 20, 80 ଟଙ୍କା କେଜି, ମାନେ 180ନୁ କମ୍ ନି। ଭେଣ୍ଡି ଅଧା କେଜି। ପାତଲା କେତେ କେଜି? 140। ପାତଲଘଟା 140। ପାତଲଘଟା ଖାଅନି, ଇଟା ନେଇକିନା ଖାଲି ପୂଜା କର ରଖିକରି, ପୂଜା ରୁମ୍ ନେ। ହଁ, ଦେଖୁଥିବ। ଦେଖୁଥିବ। ନିଲେ ସେ ଆମୁଲ ବାଗିର ଚାଟି ଚାଟି କରି ଖାଇବ। କାଣା କାଣା ଇଏ ଲାଉ? 20 ଟଙ୍କା ଲାଉ ପିସ୍ ଏଟା। ଆଉ ଏଇଟା 30 ଟଙ୍କା। ଏନେ କେଜି ମିଲୁଥିଲା ନା? କେଜି ମିଲୁଛି। କେତେ ଟଙ୍କା ଘିନଲୁନ କହ? ଦେଖା ତ। କାଣା ଘିନବି ଆଉ? ଶସ୍ତା ବୋଲେ ବରି ହେ। ଆଲୁ ଆର୍ ପିଆଜ। ଆଉ